ତକ୍ ଅଛେ। ଆର୍ ଇ ସାଇଡ୍ ବି ଅଛେ, ଦେଖି ପାରୁଥିବ କିଛି ଏନ୍ତା ବନା ହେଇଛେ। ଇ କାମ ଚାଲୁଥିଲା ବେଲେ ଏକା ମୁଇଁ ଘରକେ ଯାଇଥିଲି, ତ ନାଇଁ ଆସିପାରି। ଆର୍ ଉପରୁ କେନ୍ତା ଦିଶୁଛେ ଭିଉ, ଇ ପାଖରଟା ମୁଇଁ ତମକେ ଦେଖଉଛେ। ତ ଦେଖ, ଉପରୁ କିଛି ଏନ୍ତା ଦିଶୁଛେ। ତଲେ ଗାର୍ଡେନ ଗୁଡାନ ମାନେ ବି ଲାଗିଛେ, ଦେଖି ପାରୁଥିବ। ଦେଖ, କେତେ ବଢିଆ ଦିଶୁଛେ। ଆର୍ ଗଛ ଖୁଟ ମାନେ ପୁରା ଅଛେ। ଆର୍ ଭାଇ, ଇଆଡେ ଖରା ଯେନ୍ତା ଭୟଙ୍କର ହେସି, ନାଇଁ କୁହନେ। ଚାଲ, ମୁଇଁ ତମକେ ଦେଖଉଛେ, ଦେଖି ପାରୁଥିବ, ଦେଖ। ହେ ଗାଇସ୍, ମୋର ଆର୍ ଗୋଟେ ନୂଆ ବ୍ଲଗ୍ କେ ଆପଣ ମାନକେ ସ୍ୱାଗତ କରୁଛେଁ। ତ ମୁଇଁ ଏବେ ବସିଛେଁ, ଦେଖୁଛ, ସିଢ଼ି ଉପରେ। ଆରୁ ଭାଇ, ଇଆଡେ ଯେନ୍ତା ଖରା ହେଇଯାଉଛେ ଯେ ନାଇଁ କୁହନା। ମୁଇଁ କାମ ଆଜି କରି ଗଲି, ପୁରା ଝାଲ ଝାଲ ହେଇ, ଦେଖି ପାରୁଥିବ ମୋର୍ ସାର୍ଟ ମାନେ ଦେଖ, ପୁରା ଝାଲ ଝାଲ ହେଇ ପୁରା ଭିଜି ଗଲା। ତ ଚାଲ, ମୁଇଁ ଆଜି ତମକେ ଦେଖାମି ଆମର୍ କାମ କରବା ଜାଗା କେନ୍ତା ଅଛେ, ଆର୍ କେନ୍ତା ଜାଗାନେ ଆମେ କାମ କରସୁଁ, କେନ୍ତା କାମ କରସୁଁ, ସେଟା ସବୁ ମୁଇଁ ତମକେ ଦେଖାମି। ତ ଚାଲ, ଭିଡିଓ ଥି ତମେ ବନିଥ। ମୁଇଁ କାମ କରବା ଜାଗାକେ ପହଞ୍ଚି ସାରଲି। ଆର୍ ଦେଖି ପାରୁଥିବ, ଇଟା ମାନେ ଏନ୍ତା କାମ କରା ହଉଛେ। ଏଇ ମାଟି ଇନୁନ୍ କାଢିକିନା ଇଆଡେ ଫିକା ହଉଛେ। ଆର୍ ଇତି ଏବେ ଇଟା କାଣା ବୋଲସନ୍, ଆମେ ତ କହେସୁଁ ପାରାଞ୍ଚି ବୋଲି, ଏନ୍ତା କିଛି ଲାଗବା ଦେଖ। ତ ଇ ପାଇପ୍ ଯେନ୍ତା ଲାଗିଛେ, ଇ ସାଇଡ୍ ନେ ବି ଏନ୍ତା କରି ଲାଗବା। ତ କିଛି ଏନ୍ତା ଅଛେ, ମୁଇଁ ତମକେ ପାଖକେ ଯାଇକରି ଦେଖାସି। ତ ଦେଖି ପାରୁଥିବ, ଇନେ ଏବେ ଯେତ୍କି ଇଟା ନାଇଁ ଆସୁଛେ କି ପାଇପ୍ ଲାଗିଛେ, ତଲେ ପାଇପ୍ ମାନେ ଯିବା, ଯେନ୍ଟା ଗଟର ନାଲି ବୋଲସନ୍, ଏନ୍ତା କିଛି ଅଛେ। ଆର୍ ଇଆଡ଼ଟା ଦେଖି ପାରୁଥିବ, କିଛି ବଗିଚା ଏନ୍ତା ଲାଗିଛେ। ଇଟା ଶୀତଲା ମାନେ ହେଇଛେ, ବଢିଆ ବସା ବସି କରବାର୍ ଲାଗି। ଆର୍ ଦେଖ, କିଛି ସାମାନ ମାନେ ଏନ୍ତା ପଡିଛେ। ତ କେନ୍ତାଟା ଲାଗବା ଇଆଡ଼େ, ମୁଇଁ ଚାଲ ସିଆଡ଼ୁ ତମକେ ଦେଖାସି, ସିଆଡ଼େ ଲଗେଇଛୁଁ। ତ ଦେଖ, ଏନ୍ତାଟା ଏଖା ଲାଗବା, ଏନ୍ତା ପାରାଞ୍ଚି ଏଖା ପୁରା ସିଆଡ଼େ ଏବେ ଲାଗବା, ସିଆଡ଼ର ମାଟି କାଢି କରି। ଆର୍ ଇଆଡ଼ୁନ୍ କିଛି ଏନ୍ତା ଦିଶୁଛେ ଦେଖ, ଇଟା ଉଟି ମାନେ ସବୁ ରଖା ହେଇଛେ। ଇଟା ଉପରର ଲାଗି ଆନିଥିଲେ, ହେଲେ ଏତ୍କି ଇଟା ବଚି ଯାଇଛେ, ଦେଖି ପାରୁଥିବ। ଦେଖ, ସେ ଲଗୁନ୍ ଇ ତକ୍ କେ ପୁରା ଇଟା ବଚି ଯାଇଛେ। ତ ଚାଲ ଉପରକେ ଯିମା, ଆର୍ ଉପରୁ ମୁଇଁ ଦେଖାମି ଉପରେ ଆମେ କେନ୍ତା କାମ କରୁଥିଲୁ ଆଗେ। ମୁଇଁ ତ ଘରକେ ଯାଇଥିଲି, ଏବେ କରି ଆସିଛେଁ। ଉପରେ କେନ୍ତା କାମ ହେଇଛେ କାଣା ମୁଇଁ ତମକେ ଦେଖାମି। ଆର୍ ଦେଖ, ଏଇ ଜାଗା କିଛି ଏନ୍ତା ଅଛେ ଏବେ। ତ ମୁଇଁ ଉପରକେ ଆସି ସାରଲି। ଆର୍ ଦେଖ, ଏନ୍ତି କାମ କରସୁଁ ଆମେ, ଇଟା ବୋଲସନ୍ ୱାଟର ପ୍ରୁଫିଂ। ଇ ଲଗୁନ୍ ପୁରା ସେ ତକ୍ କେ ଅଛେ, ଆର୍ ଇ ସାଇଡ୍ ବି ଅଛେ, ଦେଖି ପାରୁଥିବ କିଛି ଏନ୍ତା ବନା ହେଇଛେ। ଇ କାମ ଚାଲୁଥିଲା ବେଲେ ଏକା ମୁଇଁ ଘରକେ ଯାଇଥିଲି, ତ ନାଇଁ ଆସିପାରି। ଆର୍ ଉପରୁ କେନ୍ତା ଦିଶୁଛେ ଭିଉ, ଇ ପାଖରଟା ମୁଇଁ ତମକେ ଦେଖଉଛେଁ। ତ ଦେଖ, ଉପରୁ କିଛି ଏନ୍ତା ଦିଶୁଛେ। ତଲେ ଗାର୍ଡେନ ଗୁଡାନ ମାନେ ବି ଲାଗିଛେ, ଦେଖି ପାରୁଥିବ। ଦେଖ, କେତେ ବଢିଆ ଦିଶୁଛେ। ଆର୍ ଗଛ ଖୁଟ ମାନେ ପୁରା ଅଛେ। ଆର୍ ଭାଇ, ଇଆଡ଼େ ଖରା ଯେନ୍ତା ଭୟଙ୍କର ହେସି, ନାଇଁ କୁହନା। ଚାଲ, ମୁଇଁ ତମକେ ଦେଖଉଛେଁ, ଦେଖି ପାରୁଥିବ। ଦେଖ, ଖରା ଯେନ୍ତା ଅଛେ ଯେ ଦେଖି ବି ନାଇଁ ହେବା, ଏନ୍ତା ଖରା ହେଇଯାଉଛେ। ତ ନାଇଁ କୁହନା। ତ ଚାଲ, ତଲକେ ଯିମା। ଆର୍ ଟାଇମ୍ ବି ହେଇ ଆସଲାନେ ଏବେ କାମ କରବାଟା। ବାହାରେ କାଣା କି ଭିଡିଓ ସୁଟ୍ କରବାଟା ବେଶୀ ପ୍ରୋବ୍ଲେମ୍ ହେଇଯାଏସି। କାଁ କାଜେ କାମ କରବ, ଲୋକ୍ ମାନେ ସୁପରଭାଇଜର ଥିବା, ଠିକାଦାର ମାନେ ଥିବେ, ଭିଡିଓ ସୁଟ୍ କରେ ଏକା ନାଇଁ ଦିଅନ୍। ତ ନିଜେ ଟାଇମ୍ କାଢି କାଢିକିନା ଭିଡିଓ ସୁଟ୍ କରବା ପଡସି। ଆର୍ ଇଆଡ଼େ ଦେଖ, ଇଆଡ଼େ ବି କିଛି ଏନ୍ତା ଅଛେ, ଦେଖି ପାରୁଥିବ। ଇଟା ବି ଆମେ ସବୁ କାମ କରିଛୁଁ। ଆର୍ ହିଆଡ଼େ ବି କାମ କରୁଛନ୍ କୁନାକେ, ତ ହିଆଡ଼େ ନାଇଁ ଯାଏନେ, ଟାଇମ୍ ହେଲାନେ, ଏବେ ତଲକେ ଯିବାର ଅଛେ। ଆର୍ ଇଆଡ଼ର ଗେଟ୍ କିଛି ଏନ୍ତା ଅଛେ, ତ ଚାଲ ତଲକେ ଯିମା। ତ ଭାଇମାନେ, ଆମର କାମ ସରିଗଲା, ଆରୁ ଆମେ ଏଟା କରି ସାରଲୁ, ମୁଇଁ ତମକେ ଦେଖଉଛେଁ। ତ ଦେଖି ପାରୁଛ, ଆମେ ଏଇଟା ଯେନ୍ଟା ଥିଲା, ଏଇଟା ତ ସବୁ ଦେଖ, ମାଟି ସବୁ ସଫା କରିଦେଲୁ। ଆର୍ ଏଇଟା ଗୋଟେ ବି ଯେନ୍ ପାରାଞ୍ଚି ସେଟା ବନେଇଦେଲୁ। ଆର୍ ଦେଖ, ସବୁ ଲୋକ୍ ସେବେ ସାମାନ ପତର ଧୁଆ ଧୁଇ କରୁଛନ୍, ସେନେ ଗୋଟେ ବି ଭାଇ ବସିଛନ୍। ତ ଏନ୍ତା କିଛି ଅଛେ। ତ ଭାଇମାନେ, ଏବେ ସିଧା ଯିମା ଘରକେ, ଆରୁ ଘରେ ମିଲମା। ତ ମୁଇଁ ଘରକେ ଆସିଗଲି, ଆର୍ ଗାଧା ଫାଧା କଲି, ଆର୍ ଟିକେ ରେଷ୍ଟ କରିଥିଲି। ଏନ୍ତା ହଇରାଣ ଲାଗଲା ଯେ ନାଇଁ କୁହନା। କେତେ 1.5 ମାସ ପରେ, 1.5 ମାସ ପରେ କାମ କଲି କି ନାଇଁ, ତ ବେଶୀ ହଇରାଣ ଲାଗିଗଲା, ହେଥିର୍ଲାଗି ଟିକେ ରେଷ୍ଟ କରିଥିଲି। ଏବେ ଖାନା ପିନା ବି ହେଇସାରଲା। ତ ଖାନା ନେ ଆଜି କାଣା କାଣା ବନେଇଛନ୍ ଘରେ, ତମକେ ଦେଖଉଛେଁ। ତ ଦେଖିପାରୁଥିବ, ଇଟା ମା ବନେଇଛେ ଆଲୁ ବାଇଗଣ ତରକାରୀ ଯେନ୍ତା, ଆର୍ ଚିକେନ୍ ଆନିଥିଲେ, ଚିକେନ୍ ବନେଇଛନ୍। ଆର୍ ଇଆ ସାଇଡ୍ ଆଡ଼େ ଦେଖ, ଆମର୍ ଶାଗ୍ ସବଜି ଯେନ୍ଟା ମାର୍କେଟରୁ ଆନସୁଁ, ସେଟା ସିଆଡ଼େ ରଖସୁଁ। ଆର୍ ସବୁ ଲୋକ୍ ବାହାରେ ଅଛନ୍। ବାହାରେ ଦେଖ, କିଛି ଅନ୍ଧାର ହେଇଯାଇଛେ। ଆର୍ ଇଆଡ଼େ ଆମର୍ ଖାନା ପିନା ବନାଲେ ଇନେ ସବୁ ରଖା ହେସି, କିଛି ଏନ୍ତା ଅଛେ। ଆର୍ ଘର୍ ତ ମୁଇଁ ତମକେ ଦେଖେଇଥିଲି, ଏଟା ମସଲଦାନୀ କାଣା କାଣା ମାନେ ଇଆଡ଼େ ବୋର୍ଡ ମାନେ ଲାଗିଛେ। ତ ଏନ୍ତା କିଛି ଅଛେ। ତ ଭିଡିଓ କେ ତମେ କରିଦିଅ ଲାଇକ୍ ଆର୍ ଚ୍ୟାନେଲ କେ କରିଦିଅ ସବସ୍କ୍ରାଇବ। ନେକ୍ସଟ ଭିଡିଓ ଥି ମିଲମା।